ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ହଉଛେ ଅଗଷ୍ଟ 15 ତାରିଖ, ସ୍ୱାଧୀନତା ଦିବସ, ତାର ସାଙ୍ଗେ ଜନ୍ମାଷ୍ଟମୀ। ତ ଆଜି ଶୁଭ ସକାଳରେ କେତେ ବଢିଆ ସୂର୍ଯ୍ୟ ଉଦୟ ହେଇଛନ୍ ଦେଖୁନ୍। ଏ ସକାଳୁ ସକାଳୁ ଆପଣ ସମସ୍ତଙ୍କୁ ମୋର ତରଫରୁ ଅନେକ ଅନେକ ଅଭିନନ୍ଦନ ଆଉ ଶୁଭକାମନା। ଆଜି ପୂଜା କରବାର ଲାଗି ମୁଇଁ ସକାଳୁ ସକାଳୁ ସବୁ ଫୁଲ ମାନେ ତୋଳି କରି ଆଜି ତିରଙ୍ଗା, ଯେହେତୁ ଅଗଷ୍ଟ 15, ମୁଇଁ ତିରଙ୍ଗା କରି କରି ମହାପ୍ରଭୁଙ୍କର ଆଗେ ରଙ୍ଗୋଲି, ଫୁଲର ରଙ୍ଗୋଲି କରମି ବୋଲି ସବୁ ଫୁଲ ମାନେ ଏଇଟା ତୋଳୁଛେଁ। ଫୁଲର ରଙ୍ଗୋଲି ଆପଣ ସମସ୍ତଙ୍କୁ ଭଲ ଲାଗବା ବୋଲି ଭାବୁଛେଁ। ତୁଳସୀ ପତ୍ରରେ ଗ୍ରୀନ ଆଉ ହ୍ୱାଇଟ ଆଉ ଯେ ଅରେଞ୍ଜ କଲର ଫୁଲ ଆଉରେ କରିଛେଁ। ଜନ୍ମାଷ୍ଟମୀ ଯେହେତୁ ଫୁଲରେ ସଜେଇଛେଁ ମହାପ୍ରଭୁଙ୍କୁ ଆଉ ତିରଙ୍ଗା ଅଗଷ୍ଟ 15 ଲାଗି କରିଛେଁ। ଆଜି ମୁଇଁ ଗୁଟେ ଡାଳିମ୍ବ ଗଛକେ ରିପୋର୍ଟ କରବାକେ ଯାଉଛେଁ, ଯେନ୍ ଗଛଟା କି ମୁଇଁ ନିଜେ ନାଇଁ କିଣି। ଇ ଗଛଟା ମତେ ଗିଫ୍ଟ ମିଳିଛେ ମୋର ପତି ପରମେଶ୍ୱରଙ୍କ ପାଖରୁ। ସେ ସବୁବେଳେ ମତେ ରାଗ ହେସନ୍, ଛାତ ଉପରେ ଗଛ ଲଗଉଛୁ, ଘର ଖରାପ ହେବା, ଛାତ ଖରାପ ହେବା, ଏତେଟି ଗଛ କାଁ କରି ଲଗଉଛୁ ବୋଲି ସବୁବେଳେ ଗାଳି ଦେସନ୍। ବାକି ସେ ନିଜେ ମତେ ଗଛଟା ଗିଫ୍ଟ କରିଥିବାରୁ ମତେ ବହୁତ ଖୁସି ଲାଗୁଛେ ପୁରା। ଗଛ ତ ପାଇଲି, ଗମଲା ବି ଖାଲି କଲି ଲଗାବାର ଲାଗି, ବାକି ମୋର ପାଖେ ମାଟି ବିଲକୁଲ ବି ନାଇଁ ଥାଇ। ତ ଆମର ପିଙ୍କି ମତେ ମାଟି ଆଣିଦେଲେ ଲଗାବାର ଲାଗି। Thank you Pinki, ବହୁତ ବହୁତ ଧନ୍ୟବାଦ ତମେ ମୋର ଲାଗି ମାଟି ଆଣି ଦେଇଥିବାରୁ। ଦେଖୁନ୍ ପୁରା କେତେଟେ ମାଟି ବିଛିରି ଆଣି ଦେଇଛନ୍ ତାଙ୍କର ଘର ପାଖରୁ। ପୁରା ଏଡେଟେ ବଡ ବାଲ୍ଟିନରେ ଅଧା ବାଲ୍ଟିନଟେ ମାଟି ହେଇଗଲା। ଆଉ ବି ଆଣିଦେମି, ଯଦି ସରିଗଲା ପରେ ଦିଦି ମତେ କହିବ, ଆଉ ବି ଆଣିଦେମି ବୋଲି କହିଛନ୍। ମତେ ହେଥିଲାଗି ପୁରା ବହୁତ ଖୁସି ଲାଗି ଯାଉଛେ। ଆଉ ପିଙ୍କି ସବୁବେଳେ ଏନ୍ତା ଦୁରା ଦୁରା ମାଟି ଆଣି ଦଉଥିବ ମୋର ଲାଗି। ଏଇଟା ପୁରା ଲାଲ ମାଟି ଆଉ ଏନ୍ତା ମାଟିରେ ସବୁ ପ୍ରକାର ଫୁଲ ଆଉ ଫଳ ଗଛ ବହୁତ ବଢିଆ ସେ ଜାଗି ଯାଏସି। ଗମଲାରେ ଗଛ ଲଗାଲା ବେଳେ ଯେହେତୁ ଗମଲା ମାନେ ଟିକେ ବଡ ବଡ ଥିସି, ବହୁତ ଟିକେ ମାଟି ଦରକାର ପଡସି। ଆଉ ବେଶୀ ମାଟି ନାଇଁ ଥିଲେ ଆମେ ଏନ୍ତା ପୁରୁଣା କାର୍ଡବୋର୍ଡ, ଏଟା ଦେଖୁନ୍ ପୁରା ଡବା ଟବା ଯେନ୍ ଆଇସି, କିଛି ଗିଫ୍ଟ କିଣିଲେ ଯେନ୍ ଆଇସି ଏନ୍ତା ରଦ୍ଦି ପେପର, ଆମେ ଏଇଟା ଦେଇକରି ବି ଆମର ଗମଲାକେ ଅଧା ଭର୍ତ୍ତି କରି ପାରମା। ଯଦି ଆମର ପାଖେ ଶୁଖା ପତ୍ର କି କିଛି ମାଟି କମ ଅଛେ ବୋଇଲେ ଏଇଟା ବହୁତ ବଢିଆ। ଏଥିରେ କାର୍ବନର ମାତ୍ରା ବହୁତ ଥିସି, ସେଥିଲାଗି ଧୀରେ ଧୀରେ ଡିକମ୍ପୋଷ୍ଟ ହେବା, ଆମର ଗଛକେ ତାର ଏନର୍ଜି ଦେବା। ବାକି ଏନ୍ତା ପ୍ଲାଷ୍ଟିକ ଥିଲେ କାଢିଦେମା। ଯଦି ଏନ୍ତା କାର୍ଟୁନ ମାନଙ୍କୁ ପ୍ରାୟ ସେଲୋ ଟେପ ଲାଗିଥିସି, ଯେହେତୁ ସେ ପ୍ଲାଷ୍ଟିକକେ ଆମେ କାଢିଦେମା ଆଉ ଏଟାକେ ଦେମା ବୋଇଲେ ବହୁତ ବଢିଆ ସେ ଆମର ଗମଲା ବି ଭର୍ତ୍ତି ହେଇଯିବା ଆଉ ଧୀରେ ଧୀରେ ଡିକମ୍ପୋଷ୍ଟ ହେଇକରି ଗଛକେ କମ୍ପୋଷ୍ଟ ବି ମିଳବା। ଡାଳିମ୍ବ ଗଛଟା ଗୋଟେ ବାସ୍ତୁ ପ୍ଲାଣ୍ଟ ଯେହେତୁ ସମସ୍ତଙ୍କର ଘରେ ଲଗାବାରଟା ବହୁତ ଭଲ। ମୁଇଁ ବହୁତ ଦିନ ଆଗରୁ କହିଥିଲି ଥରେ ମତେ ଗୋଟେ ଆଣିଦେବ ଡାଳିମ୍ବ ଗଛଟେ ବୋଲିକରି, ବାକି ସେ ଆଣିଦେବେ ଏତେ ଜଲ୍ଦି ବୋଲି ମୁଇଁ ଭାବି ନାଇଁ ଥାଇ। ଏଇ ଗଛଟା କିଣବାରଟା ପ୍ରାୟ 10-12 ଦିନ ହେଇଗଲାନ, ଖାଲି ମୋର ପାଖେ ମାଟି ନାଇଁ ଥାଇ ବୋଲି ଏକା ଲଗେଇ ନାଇଁ ପାରୁଥାଇ। ଆଉ ଆଜି ମାଟି ଯେନ୍ତା ଆସିଗଲା କି ସାଙ୍ଗେ ସାଙ୍ଗେ ଗଛ ଲଗାବାର ଲାଗି ମୁଇଁ ଏଟା ରେଡି ହେଇଗଲି। ଏଇଟା ଗୋଟେ ମେଡିସିନାଲ ପ୍ଲାଣ୍ଟ ଆଏ ବି, ହେଥିର୍ ଲାଗି ଆମର ସମସ୍ତଙ୍କର ବଗିଚାରେ ଗଛଟା ରହିବାଟା ନିହାତି ଜରୁରୀ ଆଏ। ତାର ପତ୍ର, ଫୁଲ, ଫଳ, ଚେର ସବୁଥିରେ ମେଡିସିନ ପାୱାର ଅଛେ, ଖାଲି ଆମେ ଜାଣବାର କଥା ଆଉ ତାକେ ୟୁଜ କରବାର କଥା। ଇତାର ଗମଲାର ମାଟି ସାଙ୍ଗେ ମୁଇଁ କିଚେନ କମ୍ପୋଷ୍ଟ ଆଉ ଯେ ଲିମ୍ବ ପତ୍ର, ଶୁଖା ଲିମ୍ବ ପତ୍ର ୟୁଜ କରିଛେଁ। ଶୁଖା ଲିମ୍ବ ପତ୍ର ବି ଲିମ୍ବ ପିଡିଆ ଲେଖେ କାମ ଦେସି, ଯେହେତୁ ମୁଇଁ ଶୁଖା ଲିମ୍ବ ପତ୍ର ଦେଇଛେଁ। ଗଛଟା ପୁରା ରେଡି ହେଇଗଲା, ଏଥିରେ ପାଣି ଦେଇଦମା। ଆଉ ଆଜି ସ୍ୱାଧୀନତା ଦିବସ ଅବସରରେ ଆପଣ ଜନ୍ମାଷ୍ଟମୀ ବୋଲି ଭାବୁନ୍ କି ସ୍ୱାଧୀନତା ଦିବସ ବୋଲିକରି ଭାବୁନ୍, ଗୁଟେ ଗଛ ନିଶ୍ଚୟ ଆପଣ ମାନେ ବି ଲଗଉନ୍। ଭିଡିଓଟା ଲାଷ୍ଟ ତକ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ମା ସମଲେଇ ଆପଣ ସମସ୍ତଙ୍କୁ ସବୁବେଳେ ଖୁସିରେ ରଖିଥାଉନ୍। ଜୟ ମା ସମଲେଇ।